ଜୁହାର ସାଙ୍ଗମାନେ, ଆସ ବନାମା ମସରୁମ ମସାଲା କରି। ତ ଏଟା ତାଜା ବାଲା ମସରୁମ ମାର୍କେଟ ନୁ ମୋର୍ ବାପା ଘିନି ଆଇଥିଲେ। ଆଉ ଏଟା ମସରୁମ କେ ମୁଇଁ ଧୁଇ ଦଉଛେଁ। ଆଉ ମସରୁମ କେ ଧୁଇ କରି ତାହାକେ କାଟିଦେମି। ଆଉ ଇତିକି ନି ନୁନ୍ ହଲ୍ଦି ସାନି କରି ପାଏନ୍ ଥି 5-10 ମିନିଟ ରଖିଦେବି ବେଲେ ଭଲ୍ ହେସି। ତାପରେ ଫ୍ରାଏ କରିଦେବି। ଆଉ ଏଟା ମୁଇଁ ତାହାକେ କାଟି ଦଉଛେଁ ଲମ୍ବା ଲମ୍ବା କରି, ବଡ଼ ବଡ଼ ପିସ୍ କରୁଛେଁ, କାଏଁ ଯେ କି ଏଟା ଯେତେବେଲେ ସିଝି ଯାଏସି, ପୁରା ପତଲା ହେଇକରି ଛୋଟ୍ ହେଇଯାଏସି। ଏଟା କାଟିଦେଲି, ଇଥି ବି ପକେଇଦେମି ହଲ୍ଦି ଟିକେ। ଆଉ କଢ଼େଇ ଇଆଡ଼େ ମୁଇଁ ବସେଇ ଦେଇଛେଁ, ଆଉ ଏଟା ତେଲ୍ ଦଉଛେଁ। ଆପଣମାନେ ସବୁ ଭିଡିଓରେ ଦେଖୁଥିବେ, ମୁଇଁ ଖାଲି ଲୁହା କଢ଼େଇ, ହେନ୍ତା କଢ଼େଇ ମାନେ ୟୁଜ୍ କରସି। ମତେ ନନଷ୍ଟିକ୍ ବାଲା କଢ଼େଇ ମାନେ ଭଲ୍ ନାଇଁ ଲାଗେ, ଆଉ ହେତି ତ ବହୁତ ଦେହର୍ ଲାଗି ଭଲ୍ ବି ନୁହେଁ, ପ୍ରୋବ୍ଲେମ ମାନେ ହେସି। ତ ମୁଇଁ ଏନ୍ତା କଢ଼େଇ ମାନେ ୟୁଜ୍ କରସି। ଏଟା ମସରୁମରେ ନୁନ୍ ହଲ୍ଦି ଦେଇକରି, ତେଲ୍ ଦେଇକରି ତାହାକେ ପୁରା ଫ୍ରାଏ କରିଦେମି ପହେଲାନୁ। ଆଉ ଯେତେବେଲେ ଫ୍ରାଏ କରିବେ ଦେଖବେ, ଏଥି ବହୁତ ପାଏନ୍ ବାହାରସି। ତାପରେ ପାତଲଘଣ୍ଟା, ଲେସୁନ୍ ଆରୁ ଶୁଖା ଲଙ୍କା ଉଇଲ୍ କେ ଗ୍ରାଇଣ୍ଡିଙ୍ଗ କରିଦେଲି। ଦେଖୁନ୍ କେତେ ପାଏନ୍ ବାହାରୁଛେ ଯେ ମସରୁମରେ। ଆଉ କାହା କାହାକେ ମସରୁମ ପସନ୍ଦ ଯେ କମେଣ୍ଟରେ ବତାବେ ତ ମତେ ଟିକେ, ମୁଇଁ ବି ଜାନମି। ଆଉ କିଏ କିଏ କେନ୍ ଆଡୁ କହୁଛନ୍ ଯେ ଭିଡିଓ ଦେଖିକରି କହେବେ ତ ଟିକେ। ଦେଖୁନ୍, ଏଟା ମସରୁମ ପୁରା ଲାଲ ଟହ ଟହ ହେଇକରି ଭାଜି ହେଇଗଲାନ। ଇଆଡ଼େ ମିର୍ଚା ଗୁଣ୍ଡ, ଜିରା, ଆର୍ ଗରମ ମସଲା ଆଉ ଧନିଆ ମସଲା ନେଇଯାଇଛେଁ। ଆଉ ଇଆଡ଼େ ବାଟି ଦେଇଛେଁ, ଏଇଟା ଉଇଲ୍ ଟିକେ କାଟି କରି ନେଇଯାଇଥିଲି। ଏଇଟା ହେଇଗଲା ନା ରେଡି। ତାରପରେ ଫିର୍ ସେ କଢ଼େଇରେ ସୁରଷୋ ତେଲ୍ 2 ଚାମଚ ବାଗିର ଦେଇକରି ଏଇଟା ଗରମ ମସଲା ମାନଙ୍କୁ ମୁଇଁ ପାଏନ୍ ଦେଇକରି ରଖିଦଉଛେଁ। ଆଉ ଏଇଟା ଉଇଲ୍ କେ ଫ୍ରାଏ ହେବାର୍ ଲାଗି ଛାଡ଼ିଦେଲି। ଉଇଲ୍ ଯେନ୍ତା ଫ୍ରାଏ ହଉନ୍, ଯେନ୍ ମସଲା ମୁଇଁ ଗ୍ରାଇଣ୍ଡିଙ୍ଗ କରିଥିଲି, ତାହାକେ ସେଥି ରୁକିଦେମି। ଆଉ ଇଟାକେ ଭାଜବାର୍ ଲାଗି 5-10 ମିନିଟ ଟାଇମ୍ ଲାଗବା। ଏଟା ଯେନ୍ତା ଭାଜି ହଉଥିବା, ଇଥି ନୁନ୍ ଟିକେ, ହଲ୍ଦି ଟିକେ ପକେଇ କରି ତାହାକେ ଘାଟି ସାନି କରି ଭାଜି ଦଉଛେଁ। ଆଉର୍ ମତେ ତ ମସରୁମ ମସାଲା ବହୁତ ପସନ୍ଦ। ଆର୍ ମସରୁମ ମସାଲା ହଉ, ମସରୁମ ଚିଲି ହଉ, ମୁଇଁ ସବୁ ଭିଡିଓ ଆପଣମାନଙ୍କୁ ସେୟାର କରମି ଆଗକେ ବି। ଆର୍ ଆଜକା ମୁଇଁ ଏଟା ପୁରା ସିମ୍ପଲ ଷ୍ଟାଇଲରେ ବନଉଛେଁ। ଆଉ ଯେନ୍ଟା କି ଯେନ୍ ମସଲା ମାନେ ଆମର୍ ଘରେ ଥିସି, ଆଉ ଏଥି ମୁଇଁ ମିଟ୍ ମସଲା ଟିକେ ପକେଇ ଦଉଛେଁ। ବହୁତ ଲୋକ୍ ବହୁତ ଟାଇପର ବନାସନ୍, ବାକି ଆମେ ଦେଖ ଗାଁନୁ ରହେଲା ଲୋକ୍ ମାନେ ଆମେ ସିମ୍ପଲ ହେନ୍ତା ଖାନା ମାନେ ବେଶୀ ପସନ୍ଦ କରସୁଁ। ଆଉ ଯେତେ ସିମ୍ପଲ ଖାନା ଖାଇବେ, ଯେତେ ବାଟଲା ମସଲାର ଖାନା ଖାଇବେ, ଦେହର୍ ଲାଗି ହେତେ ଭଲ୍ ଏ। ଦେଖୁନ୍, ମସରୁମ ବି ପକେଇଦେଲିନ। ଏଟା ଟିକେ କଷି ହେଇଯିବା। ଏଟା ଯେନ୍ତା କଷି ହେଇଯିବା କି ଜଷ୍ଟ ଟିକେ ବାଗିର ଗିନେ ବାଗିର ପାଏନ୍ ଦେଇଦେମି, ଆଉ ତାକେ ଘାଟି ଦେମି ଆଉ ଫୁଟବାର୍ ଲାଗି ଛାଡ଼ିଦେମି। ମସରୁମ ମସାଲା କରିଟା ନା ଯେତେବେଲେ ଟିକେ ବହଲିଆ ହେଇଥିବା, ଟିକେ ଲୁଥୁଲୁଥିଆ ହେଇଥିବା, ଖାଇବାର୍ କେ ଭଲ୍ ଲାଗ୍ସି। ଆରେ ପୁରା ଜବରଦସ୍ତ ବନିଥିଲା ଏ, ଠକବାର୍ ନାଇଁ, ସତ୍ କହୁଛେଁ। ମୁଇଁ ତ ଭାତ୍ ସାଙ୍ଗେ ଖାଇଲି। ଆଉ ଆଜିକା ଆମର୍ ଘରେ ଭାତ୍, ଡାଲମା ଆଉ ମସରୁମ ମସାଲା କରି ହେଇଥିଲା। ଆର୍ ତାର୍ ସାଙ୍ଗେ କୁନ୍ଦୁରୁ ଭଜା ବି ହେଇଥିଲା। ଆଉ ବାକି ଯେତେ ଜିନିଷ୍ ଖ, ମସାଲା କରି ଟିକେ ହେଇଥିଲା, ତାର୍ ସାଙ୍ଗେ ଆଚାର୍ ଆଉ ଉଇଲ୍ ଟିକେ ଖାଇବେ, ତାର୍ ମଜା ପୁରା ବଢ଼ି ଯାଏସି। ଇଟା ଫୁଟି ଗଲା, ତାପରେ ଧନିଆ ପତର୍ ଟିକେ ପକେଇଦେଲି, ହେଇଗଲା ରେଡି ମସରୁମ ମସାଲା କରି। ମୋର୍ ଭିଡିଓ ଭଲ୍ ଲାଗିଥିଲା, ମୋର୍ ଚ୍ୟାନେଲ କେ ଲାଇକ୍, ସେୟାର, ସବସ୍କ୍ରାଇବ କରବାରଟା ନାଇଁ ଭୁଲବେ। ଜୁହାର, ଜୟ ମା ସମଲେଇ।